ତ ମୁଇଁ ଆଜି ଗୁଟେ ନୂଆ ରେସିପିଟେ ନେଇକରି ଆସିଛେଁ ଆପଣମାନଙ୍କର ଲାଗି। ନୂଆ ତ ନି କୁହାଯାଇପାରେ, ବାକି ବଢ଼ିଆ ରେସିପିଟେ। ରିସେଣ୍ଟଲି ଆମେ ଯେନ୍ ଭୁବନେଶ୍ୱର ଯାଇଥିଲୁ, ସେଟା ରେଷ୍ଟୁରାଣ୍ଟରେ ଖାଇଥିଲୁ ଫିସ୍ ଫ୍ରାଏ। ଆଉ ବଢ଼ିଆ ଲାଗୁଥିଲା ଯେନ୍ତା କରି କରିଥିଲା। ତ ମୁଇଁ ଆଜି ସେଟା ବନାବାକେ ଚେଷ୍ଟା କରିଛେଁ। ତ ଚଲୁନ୍ ଦେଖମା କେନ୍ତା ଅଛି। ତ ଫାଷ୍ଟ ଏଇଟା ଫିସ୍‌କେ ଭଲ୍ ଭାବେ ଧୁଇକିନା ହଲ୍ଦି, ନୁନ୍, ତାପରେ ଚିଲି ପାଉଡ଼ର, ବେସନ ଟିକେ, ଜିରା ଧନିଆ ପାଉଡ଼ର ସବୁ ଦେଇକରି ମ୍ୟାରିନେଟ୍ କରିକରି ଟିକେ ଟାଇମ୍ ରଖିଦେମା। ତାପରେ ଏଇଟା ସୋରିଷ ତେଲ୍ ଦେଇକିନା ଭାଜିଦେମା ଭଲସେ ପୁରା ରେଡ଼୍ ହେବାର୍ ତକ୍। ଆଉ ଭାଜି ସାରିକିନା କାଢ଼ିଦେମା ତାହାକେ। ତାପରେ ଆଉ ଟିକେ ତେଲ୍ ନେଇକିନା ସେଥିରେ ଜିରା ଆଉ ସବୁ କରି ଲିଭ୍ସ, ଗ୍ରୀନ୍ ଚିଲି ଆଡ଼୍ କରିଦେମା। ତାପରେ ଲସୁନ୍‌କେ ଟିକେ ଛେଚିକିନା ଆଡ଼୍ କରିଦେମା। ଆଉ ଅଦାକେ ଟିକେ ଏନ୍ତା କୁରି ଦେଇକିନା ନେଇଗଲେ ଭଲ୍ ଲାଗ୍ବା ତାର୍ ଟେଷ୍ଟ। ଛେଚି ଦେଲେ ତ ଟିକେ ଭଲ୍ ନି ଲାଗେ। ତାପରେ ଟମାଟୋକେ ପୁରା ପତଲା ପତଲା ସ୍ଲାଇସ୍ କରି କାଟି ଦେଇକିନା ଆଡ଼୍ କରିଦେମା। ଆଉ ଟିକେ ଲୁଣ ଦେଇକିନା ଟିକେ ଟାଇମ୍ ଢାପିଦେମା। ତାପରେ ସବୁ ଟମାଟୋ ବି ପୁରା ସିଝିଯିବା ଭଲସେ। ତାପରେ ସେଥିରେ ଆଡ଼୍ କରିଦେମା କରିଏଣ୍ଡର ଲିଭ୍ସ, ଧନିଆ ପତ୍ର, ଆଉ ଭଲସେ ଟିକେ ମିକ୍ସ କରିଦେଇକିରି ତାପରେ ସବୁ ଫିସ୍ ଗୁଡ଼ାକ ଆଡ଼୍ କରିଦେମା। ଆଉ ତାହାକେ ପୁରା ହାଲକା ଭାବରେ ଧୀରେ ଧୀରେ ଟିକେ ଇଟା କର୍ମା, ଭାଙ୍ଗି ଯିବା ନାଇଁ ହେଲେ ଫିସ୍। ତ ରେଡ଼ି ହେଇଗଲା ଆମର୍ ଫିସ୍ ଫ୍ରାଏ। ବହୁତ ୟମି ଲାଗ୍ସି, କରିକରି ଦେଖବେ। ତାପରେ ଇଟା ଲଞ୍ଚ କରି ସାରିଲା ପରେ କପଡ଼ା ମାନେ କାଚିଥିଲି, ଟିକେ ଶୁଖେଇ ଦଉଛେଁ। ଖରା ହଉଥିଲା ତ, ସନ୍ଧ୍ୟା ତକ୍ ଶୁଖିଯିବା ଆରାମରେ। ବହୁତ ଖରା ହଉଥିଲା ପୁରା, ଇଟା 2 ବାଜିଥିଲାନ। ତାପରେ ଆସିକିନା ଆଗରୁ କାଚିଲା କପଡ଼ା ମାନେ ଟିକେ ଥିଲା, ଏସବୁ ଚଉତିକିନା ରଖି ରୁଖା ଦେଲି ଟିକେ। ଏବେ ମୁଁ ଉଠିଲି ଆଉ ଏଇଟା ବନଉଛେ ଚାହା। ତାପରେ ହେଇଥିଲାନ 5:30, ଆମେ ଯାଉଛୁଁ ଟିକେ ସପିଂରେ। ବାଟେ ଆସ୍ଲା ହଜବେଣ୍ଡଙ୍କର ଫୋନ୍, ଗାଡ଼ି ହେଇଗଲା ସ୍ଲୋ। ଇଟା ପହଞ୍ଚି ଗଲୁ। ଆଉ ଇଟା ମଟର ଟିକେ ନେବାର୍ ଥିଲା, ଗ୍ରୀନ୍ ମଟର ଫ୍ରୋଜେନ୍ଟା। ଆଜି ମଟର ପନିର ବନାବାର ଅଛି ତ। ତାପରେ କୋଲ୍ଡ ଡ୍ରିଙ୍କସ୍, ଚିଜ୍, ବଟର, ହ୍ୱାଇଟ୍ ମଟର, ଇଟା ସଲ୍ଟ, ଜିରା, ଧନିଆ, ପେସ୍ତା ବାଦାମ, ଅଟା ବାଲା ମ୍ୟାଗି। ତାପରେ ସବୁ ପ୍ୟାକ୍ କରି କରି ପଲେଇ ଆସ୍ଲୁ ଘରକେ। ଆସ୍ଲା ପରେ ମୋର୍ ହଜବେଣ୍ଡକେ କଲା ବହୁତ ଶୋଷ୍, ସେ ପାଏନ୍ ପିଇଲେ ସଡ଼ନ୍ ଆଉ ପନିର ନେଇ ପଲାଲେ। ତାପରେ ଏସି ଟିକେ ଲଗାଲା କି ଥଣ୍ଡକ୍ ମିଲଲା। ତାପରେ ୱାସିଂ ମେସିନ୍ରେ ସେ ବ୍ଲାଙ୍କେଟ୍ ବହୁତ ଦିନୁ ନି କାଚିଥାଇ, ତ ପକେଇଥିଲି, କାଚିଦେଲି ଟିକେ। ତାପରେ ସେ ଜାଣିଥିଲି କୋଲ୍ଡ ଡ୍ରିଙ୍କସ୍ ପତର ଫ୍ରିଜରେ ରଖିଦେଲି। ଆଉ ଫ୍ରୋଜେନ୍ ଆଇଟମ୍ ମାନଙ୍କୁ ତ ଫ୍ରିଜରରେ ରଖବାକେ ପଡ଼ବା। ବଟର୍, ଚିଜ୍ ବି ସବୁ ଫ୍ରିଜରରେ ରଖବାକେ ପଡ଼ବା। ତାପରେ କର୍ମା ଡିନରର ପ୍ରିପାରେସନ୍, ମଟର ପନିର। ଇନ ସବୁ ମସଲା ମୁଇଁ ନେଇଯାଇଛେଁ, ଜିରା, ଧନିଆ, ପିଆଜ, ଲେସୁନ୍, ଅଦା, ମିର୍ଚା ବାଟି ଦେଇଛେଁ। ଇଟା ସବୁ ରେଡ଼ି କରିଦେଇଛେଁ, ସବୁ ଖଡ଼ା ମସଲା ମାନେ। ତିନ୍ ଜଣଙ୍କର୍ ଲାଗି ତ ଟିକେ ଟିକେ ସବୁ ନେଇଛେଁ। ଫାଷ୍ଟ ପନିରକେ ଫ୍ରାଏ କରିଦେମା ରେଡ଼୍ କଲର୍ ହେବା ତକ୍। ତେଲ୍ ଗରମ ହେଲା ପରେ ତାପରେ ଇଆଡ଼େ କଢ଼େଇ ହେଇଗଲାନ ଗରମ, ଏଡ୍ କର୍ମା ଅଏଲ୍, ତାପରେ ଏଡ୍ କର୍ମା ସବୁ ଖଡ଼େ ମସାଲି। ଇଲାଚି ଟିକେ ମୁଇଁ ଚୁପିକିନା ନେଇଛେଁ, ଡାଲଚିନି ବି ଚୁରିକିନା ନେଇଛେଁ, ଗୋଲମରିଚ ବି ଚୁରିକିନା ନେଇଛେଁ। ଆପଣମାନେ ଚାହେଁବେ ତ ଗୋଟା ବି ନେଇପାରବେ। ମତେ ଟିକେ ସେଟାକେ ଏଟା ଗୁଣ୍ଡ କରିଦେଲେ ଭଲ୍ ଲାଗ୍ସି, ତ ମୁଇଁ ଟିକେ ଚୁପି ଦେସି ଟିକେ ହେମଦସ୍ତାରେ। ତାପରେ ତେଜପତର, ଶୁଖା ମିର୍ଚା ଗୁଟେ ଦେଇକିନା ଟିକେ ଭାଜିଦେମା। ଆଉ ସିଆଡ଼େ ବି ପନିର ଟିକେ ଟିକେ ଦେଖି ଦଉଥିମା, ନାହେଲେ ଜଲିଯିବା। ତାପରେ ଆମେ ଏଡ୍ କରିଦେମା ଯେନ୍ ମସଲା ବାଟିଥିଲି ସବୁ ଦେଇକିନା। ତାପରେ ଏଡ୍ କରିଦେମା ନମକ୍, ଟିକେ କମ୍ କରି କରିଥିମା, କାଏଁ ହେଲେ କି ଟମାଟୋ ଟିକେ ଦେଲା ପରେ ବି ଏଡ୍ କରବାକେ ଅଛି। ତାପରେ ପନିରକେ କାଢ଼ିଦେମା, ତାର ଏକ୍ସଟ୍ରା ଅଏଲ୍ ସବୁ ବାହାରି ଯିବା। ତାପରେ ଏଡ୍ କର୍ମା ହଲ୍ଦି ପାଉଡର ଆଉ ରେଡ୍ ଚିଲି ପାଉଡର ଆଉ ଜିରା ଧନିଆ ସବୁ ମିକ୍ସ ଗୁଟେ ମସଲା ମୁଇଁ ରଖିଛେଁ, ସେଟା ଟିକେ ନ କର୍ମା, ଯେହେତୁ ମସଲାରେ ବାଟିଥିଲି। ତାପରେ ଏଇଟା ମସଲା ହେଇଗଲାନ ରେଡ଼ି। ତାପରେ ଏଡ୍ କରିଦେମା ଟମାଟୋ। ପୁରା ବହୁତ ପତଲା ପତଲା କିନା କାଟ୍ସି ମୁଇଁ, ଯେନ୍ତା କି ପୁରା ଜଲ୍ଦି ମେଲ୍ଟ ହେଇଯାଏସି। ତାପରେ ଠିକ୍ ଇ ଟାଇମ୍ରେ ଏଡ୍ କର୍ମା କରି ଲିଭ୍ସ ଆର୍ କୋରିଏଣ୍ଡର ଲିଭ୍ସର ପୁରା ଚୁନା ଚୁନା କରି କାଟି ଦେଇଛେଁ ସେଟାକେ, ସେଟା ଏଡ୍ କରିଦେମା, ତାର୍ ଟେଷ୍ଟ ପୁରା ଅଲଗା ଆଏସି। ଆଉ ଭଲସେ ମ୍ୟାଶ୍ କରିଦେମା ଟିକେ ଟମାଟୋ ମାନକୁ। ଅଲରେଡ଼ି ହେଇଯାଇଥିଲାନ ଏଇଟା ସବୁ। ତାପରେ ସେଥିରେ ଏଡ୍ କର୍ମା ହାଫ୍ କପ୍ ୱାଟର୍। ତାପରେ ହେଇଗଲା। ତାପରେ ଏବେ ଏଡ୍ କରିଦେମା ମସଲା। ତାପରେ ଏଡ୍ କରିଦେମା ଗ୍ରୀନ୍ ମଟର। ତାପରେ ଏଡ୍ କରିଦେମା ପନିର। ଆଉ ଇ ଜାଗାରେ ମୁଇଁ ମାତ୍ର ଛୋଟ୍ ଛୋଟ୍ ଦୁଇଟାନ ଆଲୁକେ ସିଝେଇକିନା ରଖିଥିଲି, ଯେହେତୁ ମଟର ପନିରରେ ଆଲୁର କିଛି ଜରୁରତ ନାଇଁନ, ହେଥିର୍ଲାଗି ଟିକେ ନ ଦେବି। ଆଉ ପନିର ଅଲଗା ଆଇଟମ୍ କରୁଛନ୍ ତ ଆଲୁ ପରିମାଣ ଅଧିକା ରହେବା, ମଟର ପନିରଟା କମ୍ ରହେବା। ନି ଦେଲେ ବି ଚଲବା, କିଛି ଏନ୍ତା ନାଇଁନ ଜରୁରୀ। ତାପରେ ଦେଇଦେମା 2 କପ୍ ପାଣି ଆଉ ତାହାକେ ଟିକେ ବେଲ୍ ଫୁଟବାର୍ ଲାଗି ଛାଡ଼ିଦେମା। ତାପରେ ରେଡ଼ି ହେଇଗଲା ଆମର୍ ଟେଷ୍ଟି ଟେଷ୍ଟି ମଟର ପନିର। ଏଇଟା ଆମର୍ ହଜବେଣ୍ଡ ବନଉଛନ୍ ସାଲାଡ଼, କାକୁଡ଼ି, ଗାଜର, ପିଆଜ ଦେଇକିନା, ଚାଟ୍ ମସଲା, ଲେମ୍ବୁ ଦେଇକିନା। ଏଇଟା ମୋର୍ ଜୁଏଇଁ ଆଉ ହଜବେଣ୍ଡ ଖାଉଛନ୍। ସମସ୍ତେ ଖାଇସାରଲେ ଆଉ ଏବେ ମୁଇଁ ଖାଇଲି ଲାଷ୍ଟରେ। ଗାଧି ଗୁଧାକିନା ଟିକେ ଆସଲି, ବହୁତ ଗରମ ହେଇ ଲାଗିଥିଲାନ। ତ ମୋର୍ ରେସିପି ମାନେ କେନ୍ତା ଲାଗଲା ସବୁ କହେବେ ଆଉ କମେଣ୍ଟ କରବେ। ଯଦି ଭଲ୍ ଲାଗଲା ତ ଟ୍ରାଏଲ୍ କରବେ ଘରେ। ଇଟା ଆମର୍ ଘରର୍ ମେଙ୍ଗୋ ଥିଲା, ବହୁତ ଟେଷ୍ଟି ଲାଗୁଥିଲା। ତ ଠିକ୍ ଅଛେ ଫ୍ରେଣ୍ଡସ୍, ଦେଖା ହେମା କାଲି ଗୁଟେ ନୂଆ ଭିଡ଼ିଓରେ। ଗୁଡ୍ ନାଇଟ୍, ଟାଟା।